ନାରାୟଣ ନଗରର ମନ୍ଦିର ପ୍ରତିଷ୍ଠା ଉତ୍ସବର ସମ୍ପୂର୍ଣ୍ଣ ଆରମ୍ଭରୁ ଗେଟ୍ ମାନେ ଦେଖ କେନ୍ତା ହିସାବରେ ସଜାସଜ କରିଛନ୍। ଆଉ ଯଦି ଭିତର ଆଡ଼େ ଯିମା ବୋଇଲେ ଇନୁ ଦୁଇଟା ରାସ୍ତା ଅଛେ। ପହିଲା ଗେଟ୍ ଯେନ୍ଟା ନାରାୟଣ ନଗର ଭିତରକେ ଯାଇଛେ, ଇନୁ ହିଁ ଆପଣମାନେ ଯାଇପାରବେ, ଦେଖିପାରବେ ନାମ ଯଜ୍ଞ ଭିତରେ କେନ୍ତା ହେଇଛେ। ଚାଲୁନ୍ ସେପଟେ ବି ଯିମା। ଦେଖ ଉପରେ କେନ୍ତା ବଲ୍ ମାନେ ଲଗା ହେଇଛେ, ଯେନ୍ଟା କି ରାତିରେ ଶୋ କରବା। ଇହାଦେ ତ ଆପଣମାନେ ହେତେ ଭଲ୍ କରି ଦେଖି ନି ପାରନ୍, ଫିର୍ ବି ଦେଖି ପାରୁଥିବେ କେତେ ମାନେ ସୁନ୍ଦର ଦେଖାଯାଉଛେ ଦିନ ବେଲା। ଆମେ ଏଟା ଦିନ ବେଲା ଆସିଛୁଁ, ଫିର୍ ବି ଆପଣମାନଙ୍କୁ ଦେଖଉଛୁଁ। ଏଟା ମନ୍ଦିର ଆଡ଼େ ଯିବା ଲାଗି ରାସ୍ତା। ତାରପରେ ଏଟା ଆମେ ଜଷ୍ଟ ଯାଉଛୁଁ, ଯେନ୍ଟା କି ନାମଯଜ୍ଞ ହବା, ସେଟା ଫିର୍ ଶ୍ରୀମନ୍ଦିର ଭଳିଆ ପୁରା ମନ୍ଦିର ବନେଇଛନ୍, ନାମଯଜ୍ଞ ଯେନ୍ ଜାଗା ଥି ହଉଛେ। ତ ଆପଣମାନେ ଆସୁନ୍ ଆମର୍ ସାଙ୍ଗରେ ଦେଖିବେ। ଏଇ ଦେଖି ପାରୁଥିବେ ପୁରା ଶ୍ରୀମନ୍ଦିର, ଅବିକଳ ଶ୍ରୀମନ୍ଦିର ଭଳିଆ। ଏଇନା ପ୍ରତିଷ୍ଠା ଉତ୍ସବର ବ୍ୟାନର ମରା ହେଇଛେ। ଆରମ୍ଭରୁ ଏମିତି ମାନେ ଖାଲି ପଡ଼ିଥିଲା ସବୁ ଜିନିଷ, ଆଉ ଏନ୍ତା କରି ସଜାସାଜ କରୁଥିଲେ, ଯେନ୍ଟା କି ଦେଖବାର୍ ବହୁତ ସୁନ୍ଦର ଲାଗୁଛେ। ଆଉ ବହୁତ ବଡ଼ ପଡ଼ିଆରେ ମାନେ ନାମଯଜ୍ଞଟା ହଉଛେ। ତ ଆପଣମାନେ ନାଇଁ ଆସିଲେ ଦେଖି ନାଇଁ ଜାଣିପାରନ୍। ଆଉ ଯେନ୍ ଯେନ୍ ମାନେ ବି ଦେଖି ଆସୁଛନ୍, କମେଣ୍ଟ କରିକି ନିହାତି ଜଣାବେ। ଆଉ ଦେଖିପାରୁଥିବେ କେତେ ସୁନ୍ଦର କରି ସଜେଇଛନ୍। ଭିତରେ ନାମଯଜ୍ଞ ହବା, ବାହାରେ ବି ଦର୍ଶକମାନେ ବୁଲାବୁଲି କରିପାରବେ। ଇନେ ଖାଦ୍ୟ ସବୁ ଖାନା ପିନା ଲାଗି ବ୍ୟବସ୍ଥା କରାହେଇଛେ। ଯେନ୍ ମାନେ ଦୁକାନ ବାଡ଼ି ସବୁ ଆସିକିରି ଦେବେ ନାଇକେଁ, ସେମାନଙ୍କର ଲାଗି ବି ବହୁତ ଭଲ୍ ଜାଗା ହେଇଛେ, ଭଲ୍ ଲାଗୁଛେ। ଆପଣମାନେ ଆସୁନ୍, ବୁଲି ଆସୁନ୍, ଦେଖିକିରି ବି କହେବେ କେନ୍ତା ଲାଗୁଛେ ଯେ। ଏଇଟା ତ ପହିଲାଠୁ ମାନେ କିଛି ବି ଏତେ ବି ଆରମ୍ଭ କରି ନାଇଁ ଥାଇ, ଜଷ୍ଟ ଖାଲି ଶୁରୁଆତଟା ଏ। ତ କମେଣ୍ଟ କରୁନ୍।